ଏଡ଼େ ବଡ଼ ମାଛ୍ ପାଇକରି ମୁଇଁ ଖୁସ୍ ହେଇଗଲି। ଚାଲ, ଭିଡିଓକେ ପହିଲାରୁ ଦେଖୁଛେଁ। ଜୟ ଜଗନ୍ନାଥ, ରାଧେ ରାଧେ। ଆଉ ଆମେ ସକାଲେ ସକାଲେ ଉଠଲୁ, ଗାଧା ପାଧା କଲୁ, ଆଉ ଦୁକାନ ଖୁଲି ଆସିଲୁ। ତାପରେ ଫେର୍ ଦୁକାନ କାମ୍ ଧାମ୍ ସରିଗଲା, ଫେର୍ ପଲେଇ ଯାଏସୁଁ ସିହିନୀକେ। ସିହିନୀରେ କାଁ ହେଇଛେ କି ଆମର୍ ଚାନ୍ଦିନୀ ତାକର୍ ଖେତ୍ ଅଛେ, ତ ଆମେ ପଲା ଯେନ୍ଟା ଫିକିଥିଲୁ, ସେଟା ପଲା ହେଇଗଲାନ, ଦେଖି ପାରୁଥିବ କେନ୍ତା ପଲା ହେଇଛେ ଯେ। ଆଉ ଇନ ବର୍ଷା ବି ହଉଥିଲା, ତ ଛତା ଆନିଥିଲୁ ଆଉ ପଲେଇ ଆସ୍ଲୁ ଛୋଟ୍ ଖେତ୍କେ। ତାପରେ ଛୋଟ୍ ଖେତ୍ରେ ବି ପଲା ଇଟା ଫିକା ହେଇଥିଲା, ନାଇଁ ଭିଡ଼ିବାର୍ ତାଲ୍। ତାପରେ ପଲେଇ ଆସ୍ଲି ମହୁଲପଡ଼ାକେ। ମହୁଲପଡ଼ାରେ ଦେଖି ପାରୁଥିବ ମୋର୍ ଚାନ୍ଦିନୀ କେନ୍ତା ଠିଆ ହେଇକରି ମତେ ସୁଟିଂ କରୁଛନ୍। ଫେର୍ ସାନୁ ସାଲାକେ ଧରିକିନା ଫେର୍ ଆମେ ଡ୍ୟାମ୍କେ ଇଟା ବୁଲି ଯାଏସୁଁ, ଏନ୍ତା ବଣିଆ ଭିଉ ଥିସି। ତାପରେ ଇନେ ଦେଖି ପାରୁଥିବ ଡେଞ୍ଜର ବୋର୍ଡ ଦିଆ ହେଇଛେ, ସାବଧାନ ବୋଲିକରି। ଦେଖିକରି ଡ୍ୟାମ୍କେ ଆସୁଛ ବୋଲେ ଗାଧା ଫାଧା ସବୁ କିଛି ଡେଞ୍ଜର ବୋଲିକରି। ଆଉ ଫେର୍ ଆମେ ପଲେଇ ଆସ୍ଲୁ, ପାଏନ୍ ଯେନ୍ ଛାଡ଼ିଛନ୍ ବଏଲାକେ ଫେର୍ ଦେଖି ଆସ୍ଲୁ ସେ ଗେଟ୍କେ। ଗେଟ୍କେ ଦେଖି ଆସ୍ଲୁ ଯେ ଦେଖି ପାରୁଥିବ କେନ୍ତା ଭଲ୍ ଲାଗୁଛେ। ଇନ ପାଣି ଛାଡ଼ିଛେ ଯେ କ୍ଲିୟର୍ ପାଣି ଦଉଛେ ଯେ ଭଲ୍ ଲାଗୁଛେ ଦେଖବାର୍ ଲାଗି ନଜାରା ଟିକେ। ଦେଖି ପାରୁଥିବ, ପାଣି ବର୍ଷାରେ ଟିକେ ଦେଖି ଆସ୍ଲେ ଟିକେ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ବି ଯାଏସିଁ ବୋଇଲି ଆସ୍ଲି। ଆଉ ତାପରେ ମୋର୍ ସାନ୍ ସାଲା ଇଟା ମାଛ୍ ଲଗେଇଥିଲା, ତ ଗରି ଫିକିଥିଲା, ତ ମାଛ୍ ଗୁଟେ ଲାଗିଥିଲା, ତ ହେଥିର୍ ଲାଗି ଦେଖି ପାରୁଥିବ କେଡ଼େ ବଡ଼ ମାଛ୍ ଗୁଟେ ଆଣିକରି ଆସ୍ଲା ଇଟା। ତାପରେ ମୁଇଁ ବି ଦେଖଲି ଆଉ ମୁଇଁ ବି ଧରି, ଦେଖି ପାରୁଥିବ 3 କିଲୋ ଇଟା ଅଛେ ମାଛ୍। ତ ତାପରେ ଘରକେ ଆଣଲୁ ଆର୍ ପଲେଇ ଆସ୍ଲୁ। ଘରକେ ଆଣଲା ପରେ ଦେଖଲୁ, ତୁଲଲୁ ଯେ 3 କିଲୋ ହେଲା। ତାପରେ କାଟି କୁଟା ଦେସି ଫଟାଫଟ, ଦେଖି ପାରୁଥିବ। ତାପରେ ଆମର୍ ବି ଜ୍ୟୋତି ମୋର୍ ସାଙ୍ଗ ନେଇ ଆସିଛନ୍ ମାଛ୍, 1 କିଲୋ ନେବେ, ଆଉ ବାକିଟା ଆମେ